ଯିବ। ଏଇ, ହ୍ୟାଲୋ, ହାଏ, ନମସ୍ତେ, ଜୁହାର, କେନ୍ତା ଅଛନ୍ ସମସ୍ତେ? ତ ଭଲ ଅଛୁ, ଆଶା କରୁଛେଁ ଆପଣମାନେ ବି ଭଲ୍ ଲାଗିଥିବେ। ଆପଣମାନଙ୍କର ବାଟେ ଖରା କେନ୍ତା ଅଛି? ଆମର ବାଟେ ତ ଶୁଖଉଛେ ଖରା। ତ ମୁଇଁ ଯାଉଛେ ମୋର୍ ପାର୍ସଲ୍ ଆନି, ଫାଇନାଲି ମୋର୍ ଟ୍ରାଇପୋଡ୍ ଆସିଗଲା ସାୟଦ୍। ଚାଲନ୍ ଫିର୍ ଖରା ଖରା ଯିମା। ଆକ୍ଚୁଆଲି ମୋର୍ ଟ୍ରାଇପୋଡ୍ ଆସିଛେ ବୋଲିକରି ହିଁ ମୁଇଁ ଭ୍ଲଗ୍ ଷ୍ଟାର୍ଟ କରିଛେ, ନାହେଲେ ଥୋଡ଼ି ଖରା ଥି ଭ୍ଲଗ୍ ଷ୍ଟାର୍ଟ କରିତି। ଖୁଲା ସଙ୍ଗେ ଆସିଛେ ନା କାଏଁ? ଖୁଲା ନାଇଁ, ଭିତରେ ଅଛି ପକେଟ୍। ମୋବାଇଲ୍ ନମ୍ବର କହଲା। ଯେବେ ବି କିନି ଫ୍ଲିପକାର୍ଟରୁ ମୁଇଁ ଜାଣା ବି ମଙ୍ଗାସି କିନି, ଇ ଭାଇ ଏଖା ଆନିକରି ଆଏସନ୍। ଆରୁ ଇଥର ଖରା ଦଉଛେ ବୋଲିକରି ଘର୍ ପାସ୍କେ ନାଇଁ ଯାଇ, ନାହେଲେ ଘରକେ ନି ଦେସନ୍ ବଲ ତ, ପୁରା ଘରକେ ନି ଦେସନ୍। ତ ମୁଇଁ ଟ୍ରାଇପୋଡ୍କେ ଖୁଲିକରି ଫିର୍ ଦେଖି କରାନି, ଆରୁ ଖୁଲିକରି ଦେଖଲା ପରେ କିନି ମୁଇଁ ମାନେ ଆଁଖ୍କେ ମୋର୍ ବିଶ୍ୱାସ୍ ନାଇଁ ହଉଥିଲା। ଆପଣମାନଙ୍କୁ ମୁଇଁ ବହୁତ ଭଲସେ କରି ଦେଖାମି, ମାନେ କେନ୍ତା ଅଛି, କାଣା ଅଛି, ମୁଇଁ ସବୁ ଦେଖାମି, ସବୁ ଗୁଟେ ଗୁଟେ ଡିଟେଲ୍ସରେ ଦେଖାମି, ଯେନ୍ତା କି ଆପଣମାନଙ୍କୁ ବି କାମ୍ ଆସ୍ବା। ତ ଫାଇନାଲି ଆସିଗଲା, ମୁଇଁ ତ ବହୁତ ଖୁସ୍ ଅଛେଁ। ଆରୁ କାଣା କହେମି, ମାନେ ଖୁସିର ଠିକାନା ନାଇଁ ଥିଲା। ଯେତେବେଲେ ମୁଇଁ ଦେଖନି କିନି, ତ ମୋର୍ ଖୁସିର ଠିକାନା ନାଇଁ ଥିଲା ପୁରା, କାଣା କହେମି। ତ ଆପଣମାନଙ୍କୁ ମୁଇଁ ବହୁତ ଭଲସେ ଦେଖାମି, ଭିଡ଼ିଓକେ କଣ୍ଟିନ୍ୟୁ ରହେବେ। ଭିଡ଼ିଓ ଯଦି ଭଲ୍ ଲାଗବା, ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବେ। ତ ଘର୍ ଯିମା, ତାପରେ ଟିକେ ବାଇ ରେଷ୍ଟ କରମି, ଟିକେ ସନ୍ଧ୍ୟା ହେଲେ ଆପଣମାନଙ୍କୁ ବହୁତ ଭଲସେ ଦେଖାମି। ତ ଇନ ମୁଇଁ କଥା ହଉଥିଲି, ମାନେ ମୋର୍ ଚ୍ୟାନେଲ୍ର ଡିଟେଲ୍ସ ଦଉଥିଲି ବୋଲେ ତ, ମୋର୍ ଏନ୍ତା ଏନ୍ତା ଚ୍ୟାନେଲ୍ ଅଛି ବୋଲେ ପଚରାଲେ କିନି, ଭିଡ଼ିଓ ବନାସ ଭେଲ୍, ଏନ୍ତାଟା ମାନେ ମଙ୍ଗାସ ଯେ ବୋଲିକରି। ତ ମୁଇଁ କହିଲି, ହଁ, ଏ ଭିଡ଼ିଓ ବନାସି, ଏନ୍ତା ମୋର୍ ପ୍ରିଦେବ ସମ୍ବଲପୁରୀ ଭ୍ଲଗ୍ ଚ୍ୟାନେଲ୍ ଅଛି, ଫେସବୁକ୍ରେ ଚ୍ୟାନେଲ୍ ଅଛି, ତାପରେ ୟୁଟ୍ୟୁବ୍ରେ ଚ୍ୟାନେଲ୍ ଅଛି, ତାପରେ ଇନଷ୍ଟାଗ୍ରାମରେ ଚ୍ୟାନେଲ୍ ଅଛି ବୋଲି ଏନ୍ତା ମୁଇଁ କହୁଥିଲି। ତ ତମର ଚ୍ୟାନେଲ୍ର ନାଁ କାଁ କାଣା ଯେ ବୋଲିକରି ଏନ୍ତା ପଚରାଲାକେ ଏନ୍ତା କହିଦଉଥିଲି ବୋଲେ ତ। ତ ବସ୍ ସେଟା ଥିଲା କଥା। ତ ଚାଲନ୍ ଫିର୍ ଘରକେ ଯିମା। ଆରୁ ସମସ୍ତେ ଆସିଛୁଁ ଜାନିଛ, ଆମେ ତିନ୍ କେ ତିନ୍ ଆସିଛୁଁ। ଫାଇନାଲି ଆସଲା ମୋର୍ ପାର୍ସଲ୍। ଯାହା ବି ହଉ ବୁଆ। ଏକ୍ଚୁଆଲି କିନି ମୁଇଁ ଇ ଟ୍ରାଇପୋଡ୍ ଲାଗି କେତେ ଡରୁଥିନି ଯେ କାଣା କହେମି, ଗଲା ଥରନୁ ଭଲଟା ଆସ୍ବା, ଖରାପଟା ଆସ୍ବା। ଫାଇନାଲି ଲାଷ୍ଟ ମୋମେଣ୍ଟରେ କିନି ମାନେ ଘଣ୍ଟେ 2 ଘଣ୍ଟା ଏନ୍ତା ସ୍କିମ୍ ଥିଲା ଆରୁ ମୁଇଁ ଇଟା ଅର୍ଡ଼ର କରିଥିନି। ତ ମାଗୋ, କେନ୍ତା ଆଇସି ଯେ କି ଜାନି, ବାକି ଯେନ୍ତା ବି ଆଇସି ଆପଣମାନଙ୍କ ସାଙ୍ଗେ ସେୟାର କରମି ମୁଇଁ ପଛକେ ଭିଡ଼ିଓ। ଯେନ୍ ତ ବହୁତ ଖରା ଦଉଛେ, ଖରା ଲାଗି ମୁହଁ ପୁରା କଲା ହେଇଗଲା ନା, ତ ଦେଖବାର୍ ଲାଗି ନାଇଁ ନା। ବାକି ଅନବକ୍ସିଂ କରି କରି ଦେଇଛନ୍ ବୋଲ ତ, ମାନେ ଖୁଲା ଅଛେ କି ନି ଖୁଲା ଅଛେ, ତ ମୁଇଁ କହିଛେଁ ମାନେ ଖୁଲି କରି ଦେଖା ବୋଲିକରି। ଖୁଲା ପ୍ୟାକେଟ୍ ଆସିଥିଲା କିନି, ତ ମତେ ଟିକେ ଡର ଲାଗଲା ବୋଲ ତ, ହେଥିର୍ ଲାଗି। ତ ଦେଖ, ଆମେ କିନି ଶସ୍ତାର ଚକରରେ ଯଦି ରହେମା କିନି ବହୁତ ଲସ୍ରେ ପଡ଼ସୁଁ। ଆରୁ ଯେତେ ଶସ୍ତା ଦେଖସୁଁ କିନି ହେତେ ହାଲକା ଜିନିଷ୍ ଆଏସି, ଆରୁ ଯେତେ ଟିକେ ମେହେଙ୍ଗା, ନାଇଁ, ଆମେ ଘର୍ ଚାଲ୍। ତ ମେହେଙ୍ଗା ଜିନିଷ୍ ଟିକେ ମଗାମୁ ନି କାଏଁ, ଭଲଟା ବି ଆଏସି। ଆରୁ ସ୍କିମ୍ ଚାଲିଥିଲା ବେଲେ ଯଦି ହାତ ମାରି ବେଚ ବେଲେ କେତେ କେତେବେଲେ ଭଲଟା ବି ଆଏସି, କେତେ କେତେବେଲେ ଖରାପଟା ବି ଆଏସି। ତ ମୁଇଁ ହେନ୍ତା ଟିକେ ଡରି ଯାଇଥିନି, ତ କେନ୍ତାଟା ଆସ୍ବା କେନ୍ତାଟା ନାଇଁ ବୋଲିକରି। ଲେକିନ୍ ଆପଣମାନଙ୍କୁ ଅନବକ୍ସିଂ କରି ଦେଖାମି। ମୁଇଁ ତ ଓପନ୍ ପାର୍ସଲ୍ ନେନି ବୋଲ ତ, ଖୁଲି କରି ହିଁ ନେନି। ତ ବସ୍ ସେଟା ଥିଲା କଥା। ଆରୁ ଦେଖ, ଭିଡ଼ିଓ ଯେନ୍ତି ଆମେ ପଇସା କମଉଛୁଁ, ସେତି ଟିକେ ଖର୍ଚ୍ଚା ବି କରବାର୍ କଥା ଏ। କିନି କହ, ଆମେ ଦେଖ ହେତି ପଇସା କମଉଛୁଁ, ହେତି ଆମର୍ ମେହେଙ୍ଗା ଜିନିଷ୍ ଯେନ୍ଟା କି ଆମର୍ 20,000, 25,000ର ମୋବାଇଲ୍ ଠେକଉଛୁଁ, ସେ ଜିନିଷଟାରେ ଯଦି ଆମେ ଦୁଇ ପଇସା ଖର୍ଚ୍ଚା ନାଇଁ କରମୁ, ମୋବାଇଲ୍ ପଡ଼ିଯିବା, ଫାଟିଯିବା, ହେ କି ନି? ତ ସେ ଟ୍ରାଇପୋଡ୍ ବି ଆପଣମାନଙ୍କୁ ଦେଖାମି କେନ୍ତା ହାଲତରେ ଅଛେ, ଇ ଟ୍ରାଇପୋଡ୍ ବି ଆପଣମାନଙ୍କୁ ଦେଖାମି କେନ୍ତା ଆଇଛେ। ତ ମୁଇଁ ତ ଦେଖି ସାରିଛେ, ଆପଣମାନେ ନାଇଁ ଦେଖବାର୍ ତାଲି, ଲେକିନ୍ ମୁଇଁ ଫ୍ରେଶ୍ ହେମି, ବେଲ୍ ଇଆଡ଼େ ସେ ମାନେ ଇଆଡ଼େ ଇଆଡ଼େ ଉଲ୍ଟୁ ଆରୁ ସିତଲି ହଉ, ତାପରେ ମୁଇଁ ଆପଣମାନଙ୍କ ସାଙ୍ଗେ କଥା ହେମି। ପୁରା 12 ବଜେ ରଟ୍ ଖରା, ମାନେ ବାହାରେ କେତେ ବତରେ ଖରା ଅଛେ ଆପଣମାନେ ଜାନି ପାରୁଥିବେ, ଆପଣମାନଙ୍କ ସାଇଡ୍ ବି ତ ଖରା ହଉଥିବା କହ। ତ ଚାଲନ୍ ଫିର୍ ବେଶୀ ବକର ବକର ନାଇଁ କରନା, ଟିକେ ପରେ ଆପଣମାନଙ୍କ ସାଙ୍ଗେ କଥା ହଉଛେ। ତ କିନି ଆଜି ଦୁଇପହରେ ଆନିକରି ଆସିଥିଲେ ଦେବ୍ କୁସେର୍ ପନା, ଯେନ୍ଟା କି ଥଣ୍ଡା ବିଲକୁଲ ନାଇଁ ଥାଇ, ତ ଫ୍ରିଜରେ ଆମେ ରଖିଦେଇଥିନୁ। ପୁରା କୁଲ୍ କୁଲ୍ ଥଣ୍ଡା ଥଣ୍ଡା ହେଇଯାଇଛେ। ତ ଏବେକା ସେଟାକେ ପିଇମୁ। ତ ମୁଇଁ କହିଥିଲି ଯେ ବିନା ଲେମ୍ବୁ ଆରୁ ବିନା ଧନିଆ ପତର୍ ବାଲା ଆନବ, ଯେନ୍ଟା କି ମୁଇଁ ସାଇ ଘାଣ୍ଟମି, ମତେ ସେଟା ଭଲ୍ ଲାଗ୍ସି ଖାଇବାର୍ ଲାଗି, ତ ହେଥିର୍ ଲାଗି ତ ସାଇ ଘାଣ୍ଟମି ବୋଲିକରି କହିଥିଲି। ଲେକିନ୍ 1 ଲିଟର୍ ଆନିଦେଲେ, ବାକି କାଁ କର୍ମା କହ, ସେଟା କିନି କିଛି କାମର ନାଇଁ। ସେନ ଲେମ୍ବୁ, ମିର୍ଚା, ଧନିଆ ପତର୍ ସବୁ ପଡ଼ିଛେ, ଯେନ୍ଟା କି ଭଲ୍ ନାଇଁ ଲାଗେ ବିଲକୁଲ୍ ବି। ତ ଇନ ତାପରେ ଆମେ ସେଟାକେ ପିଇ ପକଉଛୁଁ, ଆର୍ କେନ୍ତା କରବ କହ? ମୁଇଁ ତ ନାଇଁ ପିଆଁ ବୋଲିଥିନି, ଫେର୍ ଭାବିନି ଦାଁତ୍ ଦୁଖୁଛେ, ଦେଖୁ ଦେଖୁ ଖାଇ ପିଇ କରି ମରବାର୍ କଥା, କେତେ ହେଲେ ଭାବି ଭାବି ମରୁଥିବ ବଇନି। ଆର୍ ତାପରେ ପିଇନି ଯେ ପହେଲା ପହେଲା ଯେନ୍ ତାଜା ଫ୍ରେଶ୍ ବନସି ନାଇଁ କେଁ, ଯେନ୍ଟା କି ମସିନ୍ରୁ ବାହାରିସି, ହେଟା ବହୁତ୍ ଭଲ୍ ଲାଗୁଥିସି। ପରଟା ଟିକେ କର୍ ମାନେ ହେତ୍କି ଖାସ୍ ନାଇଁ ଲାଗେ, ଟିକେ ଇଟା ହେଲେ ବଲ ତ। ତାର୍ପରେ ଚାଲନ୍ ଫିର୍ ଏବେକା ଟ୍ରାଇପୋଡ୍ ଦେଖାମି ଆପଣମାନକୁ। ଆରୁ ପହେଲା ତ ଖଟ୍ ପକା ସେନ ବସ୍ସି, ଆର୍ ତାପରେ ଆରାମସେ ଦେଖାମି ମୋର୍ ପୁର୍ନା ଟ୍ରାଇପୋଡ୍, ଯେନ୍ଟା କି ମତେ 1700 ଟଙ୍କା ପଡ଼ିଥିଲା, ସେଟା ବି ମୁଇଁ ଆପଣମାନକୁ ଦେଖାସି। ମାନେ ଇଟା ଆର୍ ସେଟାର୍ ଭିତରେ ଡିଫରେନ୍ସ କାଣା ଯେ ଆପଣମାନେ ଜାନବେ। ତ ଇନ ଦେବକେ ଟିକେ ଭିଡ଼ିଓ କରି ମଗଉଥିଲି ମୁଇଁ, ତ ଦିଶୁଛେ ଆଜ୍ଞା, ଦିଶୁଛେ, ଭଲ୍ ଅଛେ, ମାନେ ଇଟା ପୋଜିସନ୍ ନଉଥିଲି। ତାପରେ ଏବେକା ଦେଖାସି। ତ ଇଟା କେତେ ଭାଗ୍ ହେଇଛେ, ଆରୁ ଇଟା ହଉଛେ ନୂଆଟା, ସେଟା ହଉଛେ ଜୁନାଟା। ତ ପହେଲା କିନି ମାନେ ନୂଆଟାକେ ଦେଖିକରି ମୁଇଁ ତ ବହୁତ ଖୁସ୍ ଅଛେଁ। ଆଜି ପୁରା ବହୁତ ବହୁତ ଖୁସ୍ ଜାନିଛ କିନି, 2-3 ଦିନ ଥି ଆସିଗଲା ମୋର୍ ଟ୍ରାଇପୋଡ୍। ମୁଇଁ ଭାବି ନାଇଁ ଥାଇ ଏତେ ଜଲ୍ଦି ଆସ୍ବା ବୋଲି। ତ ହେଟା ଗୁଟେ ଗୋଡ଼୍, ତାପରେ ଇଟା ଗୁଟେ ଗୋଡ଼୍ ଲଗେଇ କରି ଆଡ଼ଜଷ୍ଟ କରିଥିନି, ଆଉ ଇଟା ତ ପୁରା ଭାଙ୍ଗି ଯାଇଛେ। ଆର୍ ତାପରେ ଇଟା ଗୁଟେ ତାର୍ ମୁଡ଼୍ ସାଇଡ଼୍ଟା, ତାପରେ ତାର୍ ମୁଡ଼୍, ତାର୍ ଟଟି, ତାର୍ ଗୋଡ଼୍ ସବୁ ଭାଙ୍ଗି ଯାଇଛେ, ପୁରା ପୁର୍ଜା ପୁର୍ଜା ଅଲଗ୍ ହେଇଯାଇଛେ। ଇଥି ମୁଇଁ କାମ୍ ଚଲଉଥିନି। ଆରୁ ଏବେକା ଇଟା ଦେଖୁଛେଁ ନୂଆଟା ଫାଇନାଲି। ତ ମୁଇଁ ତ ଏକ୍ଚୁଆଲି ବହୁତ କଥା ହେଇଥିନି, ବହୁତ ଲମ୍ବା ହେଇଯିବା ଭିଡ଼ିଓ, ଯେତେବେଲେ ମୁଇଁ ପରେ ମ୍ୟୁଟ୍ କରିଦେଇକରି ଭଏସ୍ ଓଭର୍ ଦେଇଦଉଛେ। ତ ପହେଲା ଦେଖିନି ଯେ ଇଟା କାଣା କାଣା ଲଗେଇ ହେବା, ମାନେ କେନ୍ତା କାଣା କ୍ୟାମେରା, ମୋବାଇଲ୍, କାଣା କାଣା ସବୁ। ତ ଇଟା କିନି ବହୁତ ବହୁତ ଭଲ୍ କ୍ୱାଲିଟି, ମାନେ 1700 ଅପେକ୍ଷା 1600 ଟଙ୍କା ମୁଇଁ ଦେଇଛେଁ। ଆରୁ ଏତେ ବେଲେ ମୁଇଁ ରେଟ୍ ବି ନାଇଁ କହିଥିନି ସାୟଦ୍। ତ 1700ରୁ କିନି 1600 ଯେନ୍ଟା ଦେଇଛେଁ, ବହୁତ ଭଲ୍ କ୍ୱାଲିଟିରେ ଆସିଛେ। ଆର୍ ମୋର୍ନୁ କେତେ ଡେଙ୍ଗ୍ ଅଛେ, ସେଟା ବି ମୁଇଁ ଆପଣମାନଙ୍କୁ ଦେଖାମି, ଆର୍ ପାଖୁ ବି ଦେଖାମି କେତେ ଭଲ୍ କ୍ୱାଲିଟିରେ ଆସିଛେ ଯେ। ତ ଇଟା ହଉଛେ ତାର୍ ଟଣ୍ଟି, ତାର୍ ଟଣ୍ଟି ହିଁ କେତେ ଲମ୍ବା ଅଛେ ଦେଖ, ସେଟାର୍ ଅପେକ୍ଷା ଇଟା ଟଣ୍ଟି। ମୁଇଁ ଦୁଇଟାକେ କମ୍ପେୟାର କରି କରି ବି ଦେଖାମି ଯେ 1700 ବାଲା ଭଲ୍ ଥିଲା କି 1600 ବାଲା ଭଲ୍ ଅଛି ଯେ। ତ ଇଟା ଲଗାଲେ, ତାପରେ ଏବେକା ବଡ଼୍ କର୍ମା। ଆର୍ ଓଜନରେ ବି ଠିକ୍ ଅଛି, ଆରୁ ଧରବାରେ ବି ଭଲ୍ ଅଛି। ଇଟା ହଉଛେ ହ୍ୟାଣ୍ଡେଲ୍, ଯେନ୍ଟା କି ସେ ଯେନ୍ ଉପରକେ ତାର୍ ଟଣ୍ଟି, ମୁଇଁ ଟଣ୍ଟି କହେସିଁ, ତ ହେଟା ଉଠାବାର୍ ଲାଗି କିନି ଏନ୍ତା ମାନେ କାମ୍ ଆସ୍ବା ଯେନ୍ଟା କି। ତାପରେ ଇଟା ହଉଛେ ଦୁଇଟା ଲକ୍, ମାନେ ଦୁଇଟା ଅଛେ, ମାନେ ତିନ୍ ପିସ୍ରେ ଅଛେ କିନି, ତ ହେଥିର୍ ଲାଗି ଦୁଇଟା ଲକ୍ ଅଛେ। ତାପରେ ଇଟା ଦେଖନ୍, ମନୁ କେତେ ଲମ୍ବା ଅଛି ଯେ ଆପଣମାନେ ଦେଖିକରି ଜାନିପାରୁଥିବେ ମନୁ କେତେ ଲମ୍ବା ଅଛି। ମାନେ ମୋର୍ନୁ ବି ଭିତେକ୍ ଲମ୍ବା ଅଛି, ମାନେ 6-7 ଫୁଟ୍, 7 ଫୁଟ୍ ପାଖାପାଖି ଅଛି ଜାନିଛ କିନି। ହଁ, 6.7 ଅଛି କିନି, ତ 7 ଫୁଟ୍ ପାଖାପାଖି ଏଖା ଅଛି, ତ 6.7 କିନି, ତ ଏନ୍ତା। ତ ଇଟା ହଉଛେ ତାର୍ ହ୍ୟାଣ୍ଡେଲ୍, ଆରୁ ତାପରେ ଏନ୍ତା, ଇଟା ଯେନ୍ ଆଡ଼େ ପାରଲେ ସିଆଡ଼େ ମୁଡ଼ି ପାରବ। ଆର୍ ମୁଇଁ ଦେଖୁଥିନି ଇଟା ଧ୍ୟାନ ସେ ଯେ କିନି, ଇଟା କେନ୍ କେନ୍ ଆଡ଼େ କାଣା ହେବା, ଆରୁ ଇଟାର୍ ନଟ୍ ବୋଲଟ୍ କେନ୍ କେନ୍ ଆଡ଼େ କାମ୍ ଦେବା, ସବୁ ଦେଖୁଥିନି। ଆରୁ ଇଟା ଯେନ୍ ନାଇଁ କେଁ, ମୁଇଁ ଗୁଟେ ଜିନିଷ୍ ବୁଝି ନାଇଁ ପାରୁଥିନି ଯେ ଇ ଯେନ୍ କ୍ୟାମେରାର ଇଟା ଲଗାବାଟା କିନି କେନ୍ତା କରି ଇଟା ମୁଡ଼ି ହେବା। ଆରୁ ମାନେ ଏକ୍ଚୁଆଲି ଆମର୍ କାଣା ଫୋକସ୍ ଥିସି, ହାଇଟ୍ରେ ଫୋକସ୍ ଥିସି, ଆର୍ ଯେନ୍ଟା କ୍ୟାମେରା ଷ୍ଟ୍ରେଚେବୁଲ୍ କେନ୍ତା ଅଛି, ଯେନ୍ଟା କି କ୍ୟାମେରା ମୁଡ଼ି ହେବା, ଇଆଡ଼ୁ ସିଆଡ଼େ କ୍ୟାମେରା ଲଗେଇ ହେବା, ତ ଇ ସବୁ ଜିନିଷ୍। ଇଟା ହଉଛେ ତାର୍ ମୁଡ଼୍ ଜାଗା। ତ ମୁଡ଼୍ ଦେଖିକରି ଆପଣମାନେ ବୁଝିଯିବେ ଯେ ଏତେ ଏତେ ବଡ଼୍ ପୁରା ମୁଡ଼୍ ଅଛି, କେତେ ଭଲ୍ କ୍ୱାଲିଟିରେ ଆସିଛେ। ତ ଆପଣମାନଙ୍କୁ ଯଦି ଇଟା ଲିଙ୍କ୍ ଦରକାର ଥିବା ବେଲେ ମୋର୍ ସାଙ୍ଗେ ନିଶ୍ଚୟ ମାନେ କମେଣ୍ଟ କରବେ, ମୁଇଁ ନିଶ୍ଚୟ ସେୟାର କରମି। ତ ତାପରେ ଇଟା କିନି ପୁରା କ୍ୟାମେରା ବାଲା ଟ୍ରାଇପୋଡ୍ ବୋଲ ତ, କ୍ୟାମେରା ଆରାମ ସେ ଲଗେଇ ହେବା ଆର୍ ଆରାମ ସେ ଭିଡ଼ିଓ ବନେଇ ପାରବ। ମାନେ ଦେଖ, ମୋର୍ ସାଇଜ୍ର କିନି ଯେତେବେଲକେ ମୁଇଁ ଇଟାକେ ଆର୍ ଟିକେ ହାଇଟ୍ ନାଇଁ ବଢ଼ାବାର୍ ତାଲି, ଫିର୍ ବି ମୋର୍ ସାଇଜ୍ରେ ଅଛେ। ତ ଫାଇନାଲି ଉପର୍ ମୁଡ଼୍ କରି କରି କ୍ୟାମେରାକେ ଦେଖବାର୍ ପଡ଼ବା। ଭଲ୍ ଡେଙ୍ଗ୍ ଅଛେ, ମତେ ତ ଭଲ୍ ଲାଗଲା, ଆରୁ ଭିଡ଼ିଓ ବନାବାକେ ବି ସୁବିଧା ହେବା। ଆରୁ ଏତେ ଲମ୍ବା ଟିକେ ହେଲେ ଯାଇକି ସୁବିଧା ହେସି। ମୁଇଁ ଭାବି ନାଇଁ ଥେଇ, ଲାଷ୍ଟ ମୋମେଣ୍ଟରେ ମୁଇଁ ଇଟାକେ ଘିନିଥିଲି, ଲେକିନ୍ ଲାଷ୍ଟ ମୋମେଣ୍ଟରେ ବି ଏତେ ଭଲ୍ ଆସ୍ବା ମୁଇଁ ଭାବି ନାଇଁ ଥାଇ। ତ ଆପଣମାନଙ୍କୁ କେନ୍ତା ଲାଗଲା, ଜରୁର ସେ ଜରୁର ସେ ସେୟାର କରିବେ। ମାନେ ଇନୁ ଦେଖ କେତେ ଲମ୍ବା ଅଛି, କେତେ ଲମ୍ବା ଅଛି ଦେଖ, ଏତ୍କି ଲମ୍ବା ଅଛି। ତ ଆପଣମାନଙ୍କୁ କେନ୍ତା ଲାଗଲା କହେବେ ଜରୁର ସେ। ତ ଦୁଇଟାର କମ୍ପେୟାରରେ ହାଏ, ମତେ ତ ବହୁତ ଭଲ୍ ଲାଗଲା। ତ ମୋର୍ ନ୍ୟୁ ଟ୍ରାଇପଡ଼୍ରେ ଟିକେ ଭିଡ଼ିଓ କରି କରି ଦେଖମା କେନ୍ତା ହାଇଟ୍ ଆସୁଛେ, କେନ୍ତା ଆସୁଛେ। ମନୁ ତ କେତେ ନି କେତେ ଉଞ୍ଚା ଅଛେ, ଆପଣମାନେ ଦେଖିଲେ। ଆର୍ ଇନ ଅଂଶିକା ଦେଖିଛ, ମାଞ୍ଜୁଛେ ଖୁରିକିନା। ତ ଏକ ନମ୍ବର A1 quality, ପୁରା ହାଇଟ୍ରେ ବି, ୱେଟ୍ରେ ବି, କ୍ୱାଲିଟିରେ ବି ସବୁରେ ମଜବୁତ ଅଛେ। ମୋର୍ ତ ଗଲା ଥର 1700 ପୁରା, ମାନେ ଇଟାର ଅପେକ୍ଷା କିଛି ନାଇଁ ଦିଶବାର, ମୋର୍ 1700 ଟଙ୍କା କିଛି ନାଇଁ ଦିଶବାର, ସେତେ ଏତେ ଭଲଟା ଆଇଛେ। ମାନେ କାଣା କହେମି, ଆପଣମାନଙ୍କୁ ଯଦି କନଫ୍ୟୁଜନ୍ ଅଛେ କାଣା କେନ୍ଟା ମଗାମୁ କେନ୍ତା ବୋଲିକରି, ତ ଇଟା ଲିଙ୍କ୍ ଯଦି ମତେ କମେଣ୍ଟ କରବେ, ମୁଇଁ ଆପଣମାନଙ୍କୁ ଦେଇଦେମି। ବାକି ତୋର୍ ପାର୍ସଲ? ମୁଇଁ କାଁ ଜାନମି? ମଙ୍ଗେଇଥିଲ, ଫୋନ୍ କରିଥିଲୁ। ଫୋନ୍ କରବୁ। ହଁ। ନୂଆ ଟ୍ରାଇପଡ଼୍ରେ ଟିକେ ପହେଲା କରି ଭିଡ଼ିଓ ଟିକେ ବନେଇ ଦେଖମା ବୋଲି ଭାବଲି, ତ ସେଟାର ଅପେକ୍ଷା ଇଟା ଟିକେ ମତେ ବହୁତ ଭଲ୍ ଲାଗଲା, ମାନେ ବହୁତ ଭଲ୍ କଭର୍ ହଉଛି ଏନ୍ତା ଲାଗଲା। ତାପରେ ଅଂଶିକା କିନି ଖୁରିଗିନା ମାଜୁଥିଲା, ତ ମୁଇଁ କହିଲି, ତୁଇ ଖୁରିଗିନା ନାଇଁ ମାଜ୍, ତୁଇ ଧୁଇବୁ ପଛେ ବୋଲିକରି କହିଲି। ତ ସେ ଗଡୁତି ପାଏନ୍ ଆନିକରି ସେ ଖୁରିଗିନା ଧୁଇବା ପରେଇଛନ୍, ଆର୍ ମୁଇଁ ମାଜସି, ମୁଇଁ ମାଜସି କରୁଥିଲା। ତ ସେ ମାଜବା ବେଲେ 7 ଦିନ 7 ରାତି ବି ନାଇଁ ସରେ। ତ ମତେ ଟିକେ ବାହାରକେ ଯିବାର ଅଛି ଗୁଟେ କାମ୍ ଲାଗି, ତ ସେଥି ମାନେ ଆକ୍ଚୁଆଲି ଆଧାର କାର୍ଡ଼ ଚେଞ୍ଜ କରବାର ଅଛି ମତେ। ତ ଆଧାର କାର୍ଡ଼ରେ ଯେନ୍ ନାଁ ଗାଁ ଅଛି ଟିକେ ଚେଞ୍ଜ କରବାର ଅଛି, ମୋର୍ ଡେଟ୍ ଅଫ୍ ବାର୍ଥ ଟିକେ ଇଆଡ଼େ ସିଆଡ଼େ ହେଇଛେ, ତାହେଲେ ଚେଞ୍ଜ କରବାର ଅଛି, ତ ସେଥିର୍ଲାଗି ମତେ ଯିବାର ଅଛି। ତ ସବୁ କାମ୍ ଘରର୍ ସାରଲା ପରେ ଏଖା ଆମେ ବାହାରକେ ବାହାରି ପାରସୁଁ। ତ ଇଟା ଟାଇମ୍ ହେଲା ନା କିନି, ପାଖାପାଖି 4 ଏନ୍ତା ହେଇଥିଲା ନା ବୋଲ। ତ ହେଥିର୍ଲାଗି ଘରର୍ ସବୁ କାମ୍ ସାରିକରି, ଭିଡ଼ିଓ ଏଡ଼ିଟ୍ କରିକିନା ଫେର୍ ଯାଇକରି ମୁଇଁ ଚାହେଁ ବି ବାହାରି ପାରସି। ପୋଷ୍ଟ ତ ଯେନିକେ ବି କରିଦେମି ମୁଇଁ, ଲେକିନ୍ ଭିଡ଼ିଓ ଏଡ଼ିଟ୍ ତ ବହୁତ ଜରୁରୀ ଥିସି କହ। ତ ହେଥିର୍ଲାଗି କିନି ଭିଡ଼ିଓ ଟିକେ ଏଡ଼ିଟ୍ କରିଦି କରି ଯାଏସି। ତ ଇନ ଘମେଲାକେ ଧୁଇ ଦେସି ଯେ ଇଥି ଧୁଇବୁ ତୁଇ ବସିକରି ବୋଲଛେଁ। ସେ କିନି ତାର୍ ଡ୍ରେସ୍ ପତର୍ ସବ୍ ଭିଜେଇ ସାରଲା ନା, ଯେନ୍ ବତରେ ମତେ କଲ୍ କଲ୍ କରୁଛେ। ମୁଇଁ ମୋର୍ କାମ୍ ସେ କରମି କି ତାର୍ କଲ୍ କଲ୍ ସେ ଦେଖମି ଯେ ମୁଇଁ ହେଟା ବୁଝି ନାଇଁ ପାରବାର୍। ତ ମୋର୍ ଖୁରିଗିନା କାମ୍ କର ବୋଲିକରି କହେଲା ଯେନେ କରେ ନାଇଁ ନା। ତ ଇଟା କିନି ବାଜିଗଲା, ଟିକେ ଫାଟି ଯାଇଥିଲା, ତ ମୋର୍ ନଖ୍ ଭିତରେ ପୁରା ସମିଗଲା, ମାନେ ଏତ୍କି ବତରେ ଦରଦ୍ ହେଲା, ନଖ୍ ଭିତରଟା କିନି ବହୁତ ଦରଦ୍ ହେସି। ତ ନଖ୍ ଭିତରେ ମୁଇଁ ବ୍ଲଡ଼୍ ବାହାରୁଛେ କାଣା ବେନି ଦେଖୁଥିନି, ଲେକିନ୍ ନାଇଁ ହେଲା। ଲେକିନ୍ ଆମେ କିନି ଦୁଃଖ ସୁଖ ସବୁକେ, ଯାହା ବି ପ୍ରୋବ୍ଲେମ୍ ହେଇଥାଉ, ସବୁକେ ସାଇଡ଼୍ରେ ରଖିକରି ଆମର୍ କାମ୍, ଆମର୍ ଘର୍, ଆମର୍ ଛୁଆ ସବୁକେ ମହତ୍ଵ ଦେସନ୍, ଲେକିନ୍ ଯେନ୍ଟାକି ଆମର୍ କେବେ ବି ନାଇଁ ଥାଏ। ସତ୍ କଥା କେନି, କେବେ ଆମର୍ ନାଇଁ ଥାଏ। ମାନେ ଛୋଟିଆ ଛୋଟିଆ କଥାରେ ତୁଇ ଆମର୍ ଘର୍, ତୁଇ କାର୍ ବୁଆର୍, ତୋର୍ ବୁଆର୍ ଘର୍ ତୁଇ ରହୁଛୁ, ଛୋଟିଆ ଛୋଟିଆ କଥାରେ, ତୁଇ ଆମର୍ ନାଇଁ ସେ, ତୁଇ ତ ପରର୍ ଟୁକିଲ୍, ଏନ୍ତା ପୁରା ଫିଲ୍ କରେଇଦେସନ୍। ଲେକିନ୍ ଆମେ ସେମାନଙ୍କର୍ ଲାଗି ହିଁ ଆମର୍ ପୁରା ଲାଇଫ୍ କିନି ଆମେ ତ୍ୟାଗ କରିଦେଇଥିସୁଁ। ଆରୁ ଦେଖୁଛ, ମତେ ଆରୁ ମୋର୍ ଟୁକିଲ୍, ମୁଇଁ ରେଡ଼ି ହେଇଥିନି ନା ପିନ୍ଧି ପୁନ୍ଧା କରି, ମୋର୍ ଟୁକିଲ୍ ମତେ ଭିଜେଇ ଦଉଛେ, ଫେର୍ ମତେ ଚେଞ୍ଜ କରବାର୍ ପଡ଼ବା। ଏଇ ଟୁକିଲ୍କେ କାଣା କହେମି, ନିଜେ ତ ଭିଜୁଛେ, ଫେର୍ ମତେ ବି ଭିଜୁଛେ। କୁରି ଟାପି ହେଇ ସାରିଥିନି ନା ବଲ ତ, ପିନ୍ଧି ବି ସାରିଥିନି ନା, ମାନେ ଖଣେ ଦୂର୍ ତ ଯିବାରଟା କେନ, ଆମେ ବୁଲି ଯାଉଛୁଁ ବାଗିର୍ ଲାଗ୍ସି। ଆରୁ ଟିକେ ଭଲ୍ଟା ପିନ୍ଧିଥିଲେ ମୁଇଁ ଚେଞ୍ଜ ବି ନାଇଁ କରେ, ଏଇଟା ସକାଲୁ ଏଖା ମୁଇଁ ପିନ୍ଧିଛେଁ। ତ ବସ୍ ସେଟା ଥିଲା କଥା। ଆରୁ ବସ୍ ଆଜି କିନି ବହୁତ କିଛି ମୁଇଁ ଭିଡ଼ିଓ ନାଇଁ ବନାନି ଆକ୍ଚୁଆଲି। କାଣା ହେଲେ ଭିଡ଼ିଓ କରବ? ସବୁଦିନ ସବୁଦିନ ହେଇ ଘର୍, ହେଇ ଦୁଆର୍, ହେଇ ଖୁରିଗିନା, ହେଇ କବାର୍ କମ୍, ହେଇଟା ତ ସବୁଦିନ ଥିସି। ତ ବସ୍ ମତେ କିନି ଦିନେ ଦିନେ ଲାଗ୍ସି ଯେ କିନି ସବୁ କିଛି ଛାଡ଼ି ଦିଏ ଆରୁ ପୁରା ମାନେ ଦୁନିଆରୁ ପୁରା ଦୁରିଆ ରହିକରି ଏକ୍ଲା ହିଁ ରହିଯାବାକେ ଲାଗ୍ସି ଘାଏ ଲେଖା। ଘାଏ ଲେଖା ପୁରା ମାନେ ମୋହ ମାୟା ସବୁ ତ୍ୟାଗ କରିଦେବାକେ ଲାଗ୍ସି। ମାନେ କାଣା ଅଛେ ଇ ସବୁରେ ବାଗି ଲାଗ୍ସି ଜିନିଷ, ଆର୍ ଘାଏ ଲେଖା ଫେର୍ ଲୋଭ୍କେ ପଲେଇ ଯାଏସି ମୁଇଁ। ସବୁଦିନ ଆମର୍ କିନି ହେଇ କବାର୍ ହେସି। ସକାଲୁ ଉଠବ, ଖୁରିନା ମାଞ୍ଜବ, ଘର୍ ଦୁଆର୍ ବନ୍ଧାବ, ଗାଧା ପାଧା କରବ, କପଡ଼ା ଲତା ଛଡ଼ାବ, ଛୁଆ ପିଲାକେ ସକଲିବ, ଚାହା ପାଏନ୍ ବନାବ। ସନ୍ଧ୍ୟାରେ ବି ହେଇଟା ଉଠବ, ଶୁଇବ ଟିକେ, ଉଠବ, ତାପରେ ଖୁରିନା ଧୁଇବ, ତାପରେ ହେଇ ଘର୍ ଦୁଆର୍ ବନ୍ଧାବ, ହେଇ କପଡ଼ା ଲତା ଟିକେ ଥିଲେ ଛଡ଼ାବ, ହେଇ ପାଏନ୍ ଭରବ, ହେଇଟା ସବୁ, ହେଇଟା ସବୁ କାମ୍ ମାନେ ରିସାଇକେଲ୍ ହଉଥିସି। ସକାଲେ ସବୁ ସାରିଥିବ, 12 ବଜେ ତକ୍ କାମ୍ କରି କରି, କାମ୍ କରି କରି ସାରିଥିବ। ଫେର୍ ଉଠବ ଯେତେବେଲକେ ନେକା ଦେଖବ ଯେ କିନି, 4 ବଜେ ଉଠବ ଯେ ଫେର୍ ହେଇଟାକେ ହେଇଟା ଅବସ୍ଥା ହେଇକରି ପଡ଼ିଥିବା। କେନ୍ତା ଲାଗ୍ସି କହ? ଆର୍ ମୁଇଁ ଇନି ଇ 2 ଦିନ୍ ହେଲା ଖାଲି ବସ୍ ଠଟେ ବଜେ ହଉଛେଁ, ସବୁ ଜାଗାତି ଖଣିଆ ହଉଛେଁ। କେବେ ଗୋଡ଼େ ଖଣିଆ ହଉଛେଁ, କେବେ ହାତେ ଖଣିଆ ହଉଛେଁ, କେବେ କେନିକେ ବାଜି ଯାଉଛେ, କେନିକେ କାଣା ହେଇଯାଉଛେ। ଆର୍ ଖଣିଆ ହେଲା ଠାନେ ଠାନେ ତ ସବୁବେଲେ ବାଜୁଛେ ଜିନିଷ। ତ କେ ଜାନେ ବୋ, ଆମର୍ ଶନି ଖରାପ୍ ଅଛେ କାଣା ଯେ ମୁଇଁ କହି ନାଇଁ ପାରେ। ତ ସବୁ ଖୁରି ନା ଧୁଇ ସାରିଥିନି ନା, ଇଟା ଫେର୍ ଦୁଇ ଚାରିଟା ଫେର୍ ଛାଡ଼ି ଦେଇଥିନି। ତ ହେ କଲାଟାକେ ଇଛନ୍ ନାଇଁ ମାଞ୍ଜେ ବଲ ତ, ବାହାରକେ ଯିବାର୍ ଥିଲେ ହାତ୍ ଗୋଡ଼୍ କଲା ହେଇଯାଏସି, ତ କଲାଟା ନାଇଁ ମାଞ୍ଜେ ନା, ହେଟା କଢ଼େଇକେ ରଖିଦେଇଥିମି, ଆରୁ ବାକି ସବୁକେ ମାଞ୍ଜି ପକାସି, ଆରୁ ଧୁଇ ଧୁଆ ସାରନି। ତ ଚାଲନ୍ ଫେର୍ ବାହାରିସିମି ଜଲ୍ଦି ସେ ଚେଞ୍ଜ କରିକିନା, ତାପରେ ମୁଇଁ ଆପଣମାନଙ୍କର୍ ସାଙ୍ଗେ କଥା ହେମି। ଦେଖୁଛନ୍ ତ କେତେ ସାରା ଖୁରିକିନା ଆମେ ଫେର୍ ଧୁଇବାର୍ ପଡ଼୍ସି। ଘର୍ ସବୁ କାମ୍ ସାରିକରି ଯିବାର୍ ପଡ଼୍ସି, ଆସ୍ଲେ ବହୁତ୍ କାମ୍ ନାଇଁ ହେବା ବୋଲିକରି। ଲେକିନ୍ କଥା ଆମେ ହିଁ ଶୁନ୍ସୁଁ। ମୁଇଁ ପଛେ ଆଗେ ବାହାରିସି, ଲେକିନ୍ ଦେବ୍ ଆଗେ ନାଇଁ ବାହାରନ୍। ସେମାନେ ତ କାହିଁ ପଲେଇ ଯାଇଥିବେ ଯେ କିଏ ଜାନି। କଥା କହ ନି ନା, ହେନ୍ତା ଲୋକଟେ। ମାନେ ତାଲା ଗୁଟେ ବି ନାଇଁ ଦେଇପାର ବୋଲ ତମେ। ହେ ପ୍ରଭୁ, ସିନ୍ଦୁର ଟିକା ଲେପି ଦେନି ନା। ତାଲା ଦେବା ଲାଗି ଗୋଟେ ରଖବାର୍ ପଡ଼ବା, ୱାଚମ୍ୟାନ୍ ଗୋଟେ। ଗହ ମାରେ। ଏବେ ଆମେ ବାହାରିଛୁଁ ଗୁଟେ ଜାଗା ଆଧାର କାର୍ଡ ଚେଞ୍ଜ କରବାର୍ ଲାଗି ଯେ ଇଆଡ଼େ ସିନ୍ଦୁର ଲେପି ଦେନା ମୁହଁ ଗୁଲାକେ ହେ। ଆକ୍ଚୁଆଲି ଆଧାର କାର୍ଡ ଫଟୋ ଚେଞ୍ଜ କରବାର୍ ପଡ଼ବା, ନାଁ ଚେଞ୍ଜ କରବାର୍ ପଡ଼ବା, ମତେ ଡେଟ୍ ଅଫ୍ ବାର୍ଥ ହିଁ ଚେଞ୍ଜ କରବାର୍ ପଡ଼ବା। କେତେ ହଇରାଣ ହେଇଛେ ଏଥର ଡେଟ୍ ଅଫ୍ ବାର୍ଥ ଚେଞ୍ଜ କରବାର୍ ଲାଗି ଯେ କହନି ନା। ଖରା ଯେନ୍ ବତରେ ଦଉଛେ, ପୁରା ମୁହଁ ପୁରା ପୁଡ଼ି ଯାଉଛେ, ଜାନିଛ। ବାହାରେ ତ ଯେନ୍ତା ଲାଗୁଛେ, କାଣା କହେବ ଖାଲି। ଫ୍ରେଣ୍ଡସ୍, ଆମେ ଆସ୍ନୁ ନା, ଆରୁ କାଣା କହେମି, ଦେବ୍ ଛାଡ଼ି ଦେଇକରି ଫେର୍ ଗଲେ ଯେ କିନି ନାଇଁ କାମ୍ ଦେଲା। ଆରୁ ଟାଇମ୍ 6 ବଜେ ତକ୍ ଲିମିଟ୍ ଥିସି। ଆମେ ଆକ୍ଚୁଆଲି ଆମର୍ ଆଧାର କାର୍ଡ ଚେଞ୍ଜ କରବାର୍ ଥିଲା, ମତେ ମୋର୍ ଜନ୍ମ ତାରିଖ ଚେଞ୍ଜ କରବାର୍ ଥିଲା, ଦେବକେ ତାକର୍ ବାପାର୍ ନାଁ ଚେଞ୍ଜ କରବାର୍ ଥିଲା। ତ ହେଥିର୍ଲାଗି ଯାଇଥିନୁ ବୋଲ ତ, ବାକି କାମ୍ ନାଇଁ ଦେଲା। 6 ପରେ ଆର୍ କିଛି କାମ୍ ନାଇଁ ଦିଏ ନା, ମସିନ୍ ବନ୍ଦ ହେଇଯାଏସି ବୋଲିକରି କହେଲା କି। ତ ଆମେ ଫେର୍ ପଲେଇ ଆସ୍ନୁ ଆଜି, ଫେର୍ ଅଯଥା ହଇରାଣ ହେଇକରି। ତ ରାସ୍ତା ଠିକ୍ ଅଛେ, ବାକି ଆମର୍ ଗାଡ଼ି ଯେନ୍ ବତରେ ଆଦରିସି କିନି, ମୋର୍ ଦାଁତ୍ ଫେର୍ ଦରଦ୍ ହେଲା ନା। ତ ମୁଇଁ ଏଛନା କିଛି କାମ୍ ନାଇଁ କରନା, ମୁଇଁ ବସ୍ ଖାଲି ଲବଙ୍ଗ ତେଲ୍ ଟିକେ ଦାଁତେ ଦେଇକରି କିନି ବସ୍ ଶୁଇମି। ତ ଭିଡ଼ିଓ ଆଶା ଯେ ଟିକେ ବାକି ସେୟାର କରନି ଆପଣମାନଙ୍କର ସାଙ୍ଗେ, ଟ୍ରାଇପଡ଼ ଦେଖାବାର ଥିଲା, ହେଥିର୍ଲାଗି ସାୟଦ୍। ଯଦି ହେବା ବୋଲେ ମୁଇଁ କାଲ୍କେ କଣ୍ଟିନ୍ୟୁ କରମି, ଆଜି ତ ଷ୍ଟପ୍ ହିଁ କରୁଛେଁ। ବହୁତ ପେନ୍ ହେଲାନ ମା, ମୋର୍ ଆଖିନୁ ପେନ୍ ବାହାରି ଯାଉଛି ଜିନିଷ।